ବେଲେ ଚାଷୀ ମାନକୁ ପାନି ଦରକାର ଥିସି, ଆର୍ ସେତେବେଲେ ପାନି ନି ବର୍ଷେ, ଆଉ ଯେତେବେଲେ ତାକର୍ ଫସଲ କେ ଅମଲ କରବା ଟାଇମ୍ ରେ ଏକା ପାନି ବର୍ଷିସି। ବାକି ବହୁତ ଦୁଃଖ ଲାଗ୍ସି ୟାର୍, ତାକର୍ ଏ ଯେନ୍ ଧାନ୍ ମାନେ ମଡ଼େଇ କରି ସବୁ ଶୁଖେଇଛନ୍, ବର୍ଷା ହଉଛେ। ମୁଇଁ ଆସ୍ଲା ବେଲେ ଭିଡିଓ ସୁଟିଂ ନି କରି ପାରନି, କାଏଁ ଯେ କି ବର୍ଷା ହଉଛେ। ଦେଖେଇ ଦେସି ତମକୁ ବି, କେତେ ଲୋକ୍ ରାସ୍ତା ମାନକୁ ଧାନ୍ ମାନେ ଶୁଖେଇଛନ୍ ୟାର୍। ସେମାନେ ପୁରା ତାକର୍ ଘର ସଭେ ଆସିକରି ସେମାନେ ଧାନ୍ କେ ଉଡଉଛନ୍, ବସ୍ତାରେ ଭରୁଛନ୍। ଦେଖ, ଯେତେବେଲେ ପାନିର ଦରକାର ଥିଲା, ସେତେବେଲେ ପାନି ନି ବର୍ଷିଲା ଭାଇ। ତମର ଆଡ଼େ ଯଦି ବର୍ଷିଛେ ବୋଲେ ତ ବହୁତ ଭଲ୍ କଥା। ବାକି ଆମର ଏ ଇଲାକାରେ ପାନି ବର୍ଷିବାର ନାଁ ଏକା ନିନ। 4 ଦିନେ 5 ଦିନେ ଏକା ବର୍ଷୁଛେ। ଏକ୍ଚୁଆଲି ପାନି ଯେତେ ଦରକାର ନା, ହେତେ ନାଇଁ ପାନି ବର୍ଷି। ବାକି ଏଛେନ୍ ଯେତେବେଲେ ଧାନ୍ ହେଇଗଲାନ, ଲୋକ୍ ଧାନ୍ ମଡ଼ଉଛନ୍, ସେତେବେଲେ ପାନି ବର୍ଷୁଛେ। ୟାର ରାସ୍ତାରେ ଗୁଟେ ସମୁଦ୍ରଟେ ପଡଲା, ସମୁଦ୍ରଟେ ପାର କର୍ମା ଚାଲ। ଦେଖ, ପୁରା ଗାଡ଼ି ବୁଡ଼ି ଯିବା ପୁରା, ଯେତେ ପାନି ସମୁଦ୍ର ଏଟା ହଉଛେ ଆମର୍ ହୀରାକୁଦ ଡ୍ୟାମ୍ ଏଟା। ଦେଖ, ଦେଖ, ରାସ୍ତାରେ ବି ଯଦି ଡ୍ୟାମ୍ ବନୁଛେ ବୋଲେ ଭାବ। ଡ୍ୟାମ୍ ବର୍ତ୍ତମାନ ପାର କନି, ଚାଲ ଆଗକେ ଯିମା ଏଛୁନ୍। ଗାଡ଼ି ଧରିକରି ମୁଇଁ ବାହାରି ଗନିନ, ଆଉ ଚାଲ ଯିମା ଲୋଡିଂ ପଏଣ୍ଟ କେ, ଆଉ ଜଲ୍ଦି ଯିବାର ପଡ଼ବା, କାଏଁ ଯେ କି ଆଜି ଶନିବାରଟା ତ ମାର୍କେଟ ବନ୍ଦ ରହେସି, ତମକୁ ଜଣାଥିବା। ଚାଲ ଜଲ୍ଦି ଯିମା। ଆଉ କେନ୍କେ ଯିବାର ଅଛେ କାଣା ତମକୁ ଭିଡିଓରେ ବତାମି। ତ ଭିଡିଓ ଯଦି ଭଲ୍ ଲାଗୁଛେ ବୋଲେ ଲାଇକ୍, ସେୟାର ଆଉ ପ୍ଲିଜ୍ ୟାର ଚ୍ୟାନେଲ୍ କେ ସବସ୍କ୍ରାଇବ୍ କରବାର୍ ନି ଭୁଲ। ତୁମର ପ୍ୟାର ସପୋର୍ଟ ଆମକୁ ସବୁବେଲେ ଦିଅ, ଆର୍ ତୁମର ବିନା ପ୍ୟାର ସପୋର୍ଟ ଆମେ କିଛି ଆଗକେ ବଢ଼ି ନି ପାରୁଁ, ତ ପ୍ଲିଜ୍ ସବସ୍କ୍ରାଇବ୍ କରବାର୍ ନି ଭୁଲ ଚ୍ୟାନେଲ୍ କେ। ତ ଚାଲ ବେହେରାପାଲି ବାଇପାସ୍ ହେଇକରି ଯିମା, କାଏଁ ଯେ କି ମତେ ସମ୍ବଲପୁର ରୋଡ୍ କେ ଯିବାର ଅଛେ। ଫାଇନାଲି ଗୁଦାମ କେ ଆସିଗନିନ, ଆଉ ଇନେ ଲୋଡ୍ କର୍ମା ଏଛୁନ୍। ତାମାନେ ଚେକ୍ କରୁଛନ୍ ମାଲ୍। ଭାଇ ଚେକ୍ କଲା ପରେ ମାଲ୍ ନେଇକରି ଯିମା। ଆଜି ଖାଲି ଫ୍ରିଜ୍ ଅଛେ, ବହୁତ ବଡ଼ ବଡ଼ଟା, ୱାସିଂ ମେସିନ୍ ବି ଅଛେ। ତ ଚାଲ ଯିମା, ଗାଡ଼ିରେ ଲୋଡ୍ କର୍ମା, ତମକୁ ଦେଖାମି ଗାଡ଼ି କେତେ ହାଇଟ୍ ହଉଛେ କାଣା ଯେ। ଦେଖି ପାରୁଥିବ ୟାର କେତେ ହାଇଟ୍ ହେଇଯାଇଛେ ପୁରା। ଆଉ ତମକୁ ତ ଇନୁ ଜଣା ନାଇଁ ପଡୁଥିବ, ବାକି ଏଟା 15 ଫୁଟ ଟୋଟାଲ ଅଛେ ତଲୁ, ଗ୍ରାଉଣ୍ଡରୁ ପୁରା ଉପର ତକ୍ ଦେଖ 15 ଫୁଟ। ଆଉ ଏତ୍କି ମାଲ୍ ଲଦବାଟା ବହୁତ ଡର ବି ଲାଗତେ ଚଲାବାର୍ ଲାଗି ଗାଡ଼ି, କାଏଁ ଯେ କି ଝୋଲ ମାରସି ଗାଡ଼ି। ତ ଚାଲ ଲଦି ସାରୁଛେଁ, ଦେଖଉଛେଁ ଫିର୍ କେତେ ହାଇଟ୍ ହଉଛେ ଯେ। ଆଉ ତ ସାମାନ ବହୁତଟେ ବାକି ଅଛେ। ତାହେଲେ ଦେଖ ପଛଆଡ଼ୁ କେତେ ହାଇଟ୍ ଦିଶୁଛେ ଗାଡ଼ି। ଆଉ ତଲଟା ବି 5 ଫୁଟିଆ ଫ୍ରିଜ୍ ଆଉ ଉପରଟା ବି 5 ଫୁଟିଆ ଫ୍ରିଜ୍। ଡବଲ ଡୋର୍ର ଫ୍ରିଜ୍ ମାନେ ସବୁ ଏଟା। ଲୋଡ୍ ହେଇଗଲାନ। ଆଉ ଚାଲ ତ୍ରିପାଲ କର୍ମା। ଦେଖ କେତେ ଲୋଡ୍ ହେଇଛେ, ତ ତ୍ରିପାଲ କରବା ଜରୁରୀ ଅଛେ, କାଏଁ ଯେ କି ବହୁତ ସାମାନ ଅଛେ। ଆଉ ଏକଲା ଲୋଡ୍ ବି କରି ନାଇଁ ହୁଏ କେନେ ବର୍ଷିଲେ। ତ ଲୋଡ୍ ଇନେ ଅଛୁଁ ବେଲକେ କରିଦେମା। सिलू भैया ऊपर गए हैं, देखो। यार, ତ୍ରିପାଲ ବି ହେଇଗଲା, ଦେଖ ଗାଡ଼ି। ଆଉ ଦେଖି ପାରୁଥିବ କେତେ ହାଇଟ୍ ହେଇଛେ ପୁରା। ତ ଟାୟାର କେ ଭିତରେ ରଖିଦଉଁ, ଟାୟାର ଇନ ଅଛି। ହଁ, ବିଲ୍ ପର୍ଚି ଧରି କରି ବାହାରି ଗନି। ଆଉ ଲୋଡ୍ କରି କରି ବାହାରି ଗନି ନ। ଦେଖି ପାରୁଥିବ ବହୁତ ହାଇଟ୍ ହେଇଛେ, କଲେ କଲେ ଯିବାର ପଡ଼ବା। ତ ଚାଲ ଯିମା। ଆଉ ଏଟା କେନ୍ ଜାଗାକେ ଯିବା ତମକୁ ବତାମି। ଆଉ ଏଟା ହଉଛେ 120 କିଲୋମିଟର ଭଡ଼ା ଲାଗିଛେ। ତ 120, 240 କିଲୋମିଟର ହେବା ଟୋଟାଲ। ତ ଚାଲ ଲେଟ୍ ନାଇଁ କରୁଁ। ଆଉ ତ ଏଛୁନ୍ ଖାଇବା ଟାଇମ୍ ତ ହେଇଗଲାନ, ବାକି ନାଇଁ ଖାଏନ, ଭୋକ୍ ନାଇଁ ଲାଗବାର, ଲେଟ୍ରେ ଖାଇଥିଲି ସକାଲୁ ଯେ। ଆଉ ଏଟା ପଲେଇ ବି ଆସିଲିନ ଟାଉନ୍ କେ, ବଲାଙ୍ଗୀର ଟାଉନ୍ ଦେଖ। ଆଉ ଏଟା ହେଲା ଦୁର୍ଗା ମଣ୍ଡପ, ଦୁର୍ଗା ମନ୍ଦିର ଦେଖ ଏଟା। ଦୁର୍ଗା ମନ୍ଦିର। ଚାଲ ବେଲଗାଁ ଟାକି ଏଟା, ତେଲ୍ ଟିକେ ଭରିଦେମା। ଆଉ ତେଲ୍ ଭରି କରି ଫିର୍ ଭଡ଼ାକେ କଣ୍ଟିନ୍ୟୁ କର୍ମା। ଫାଇନାଲି ଅମାର ଛକ୍ ବି ପହଞ୍ଚି ଗନିନ। ଆଉ ଇଆଡ଼ୁ ଗଲେ ଭଲ୍ ହେବା କି କେନ୍ ଆଡ଼ୁ ଗଲେ ଭଲ୍ ହେବା, ଟିକେ ପଚରାବାର୍ ପଡ଼ବା ରାସ୍ତା କେନ୍ତା ଅଛି ଇଆଡ଼ୁ ଯେ, ନାହେଲେ ଭବାନୀପାଟଣା ଆଡ଼ୁ ଏକା ଯିବାର୍ ପଡ଼ବା। ତ ଇନେ ଟିକେ ପଚରେଇ ଦଉଁ ରାସ୍ତା କେନ୍ତା ହେଇଛି। ରାସ୍ତା ଭଲ୍ ଅଛେ ପଲମ ହେଇକରି କଟବା ପରେ। ଆଉ ଦେଖି ପାରୁଥିବ ମୌସମ କେନ୍ତା ଅଛେ, ଟିକେ ଖରା ଅଛେ, ବାକି ବି ମସ୍ତ ମୌସମ ଅଛେ। ତ ଚାଲ ଯିମା ପଲମ ଆଡ଼ୁ କରି। ଦେଖ ସାଙ୍ଗମାନେ, କେତେ ଖରା ହଉଥିଲା, ଭାଗ୍ୟ ମୋର ଆଜି ଭଲ୍ ଥିଲା ତ ମୁଇଁ ଇନୁ ସେନୁ ପାଲ୍ ବାନ୍ଧି କରି ଆଇଥିନି। ତ 80 କିଲୋମିଟର ଆଇଲା ପରେ କେନ୍ତା ପାଗ କରିଛେ। ତ ମୁଇଁ ଆଜି ବହୁତ ହଇରାଣ ହେଇଥିନି ସାଙ୍ଗମାନେ। ଦେଖ ପୁରା ସବୁଆଡ଼େ ଅନ୍ଧାର କରିଦେଲାନ। ଆଉ ବହୁତ ହାୱା ବି ଆଉଛେ। ଆଉ ଦେଖ କେନ୍ତା ହାୱା ଆଉଛେ, ଗଛ୍ ମାନେ କେନ୍ତା ହଲୁଛେ। ଆଉ ବେଶୀ ଧୁକା ହେଲେ ତ କେନେ ଗୁଟେ ଅଟକିବାର ପଡ଼ବା ସାଇଡ୍ ରେ ଗାଡ଼ି ଲଗେଇ କରି, କାଏଁ ଯେ କି ଗଛ୍ କୁଟ୍ ରାସ୍ତାରେ ଥିଲେ ବହୁତ ଡେଞ୍ଜର। ଦେଖ କେନ୍ତା ହଉଛେ ଗଛ୍ ମାନେ। ତ ଚାଲ, ଯଦି ବେଶୀ ଧୁକା ହେବା ବୋଲେ କେନ୍ ଜାଗା ଗୁଟେ ସାଇଡ୍ କର୍ମା, ଅଟକିମା। ଆଉ ଚାଲ, ଭାଗ୍ୟ ଭଲ୍ ଥିଲା ଆଜି ତ୍ରିପାଲ କରିଛେଁ। ବହୁତ ପୁରା ଖତରନାକ ପାଗ ରଖିଛେ। ଦେଖି ପାରୁଥିବ, ଇନୁ ଆଉ 33 କିଲୋମିଟର ଅଛେ, ଆମକୁ ଏଇ ରାସ୍ତାରେ ଯିବାର ଅଛେ। ତ ସାଙ୍ଗମାନେ, ଦେଖ କାଣା ହଉଛେ ଆଗାଡ଼େ। ମତେ ତ ଇଆଡ଼ୁ ଡର ଲାଗୁଛେ ୟାର, ତାର ମାନେ ଧରଲା ବେଲେ ଫସି ଯିବାର ହେବା। ଇଆଡୁ ତ ରାସ୍ତା ବତାଲେ, ପୁରା ଗଛ୍ ମାନେ ପୁରା ପାଖେ ଅଛେ, ଗାଡ଼ି ଇଆଡ଼େ ଲୋଡ ହେଇଛେ, ପୁରା ଫସି ଯିବାର ହେବା ଯଦି ଢାଇ ଡୁଆ ଧରଲା ବଡ଼ଟା ବେଲେ। ଭଗବାନ ନେଇ କରୁ, ଢାଇ ମାନେ ନେଇ ଧରୁ, ପୁରା ଯେନ୍ତା ଗାଡ଼ି ଯିବାର ଏନ୍ତା ଢାଇ ଥିଲେ ବି ଚଲବା। ପୁରା ତାର ମାନେ ବି ତ ପାଖେ ପାଖେ ଅଛେ, ପୁରା ଡର ଲାଗୁଛେ ୟାର। ଦେଖ, ବାକି ଆଡୁ ଗାଡ଼ି ଯିବା ବୋଲି କରି ମତେ ପଚରେଇଥିନି ଯେ ବତେଇଛନ୍। ବାକି କାଣା ହେବା ତ ମୁଇଁ କେବେ ନି ଯିବାର ନର୍ଲା, ଫାର୍ଷ୍ଟ ଟାଇମ୍ ଏଟା ଯାଉଛେଁ। ଜିନିଷ୍ର ଡର ଥିଲା, ସେ ଜିନିଷ୍ ଆସିଗଲା ସାଙ୍ଗମାନେ। ଦେଖ, ମାଲ୍ ଭଲସେ ବାନ୍ଧା ନି ହେବାର୍, ବନ୍ଧା ତ ଭଲସେ ହେଇଛେ, ବାକି ଭଲସେ ତ୍ରିପାଲ ନି ହେବାର୍। ଖରା ହଉଥିଲା, ଆଉ ମୁଇଁ ପଲେଇ ଆସ୍ମି ବୋଲିକରି ଭଲସେ ତ୍ରିପାଲ ବି ନି କରି, ବାକି ବାଟେ ମତେ ବର୍ଷା ଏକା ଖାଇଦେଲା। ଦେଖ, ଚାଲ, ଏତ୍କି ତ ବର୍ଷା ନି ହେବାର୍ ତାହେଲେ, ବାକି ନର୍ଲା ପାଖ୍ ପାଖ୍ ବି ମୁଇଁ ଆସ୍ନି ନ, ଜଲ୍ଦି ପହଞ୍ଚୁ, ନାହେଲେ ଯଦି ଭିଜି ଭୁଜା ଯିବା ବେଲେ ପାର୍ଟି ଭଡ଼ା କାଟିଦେବା। ତ ଚାଲ, ୟାର ଦାମକିଆ ସାମାନ ମାନେ ଅଛେ, ଫ୍ରିଜ୍ ମାନେ ଅଛେ, ଭିଜଲେ ଖରାପ ହେଇଯିବା, ତ ଜଲ୍ଦି ଏକା ଯିମା। ତ କେତେ ବର୍ଷା ହେଇଗଲାନ, ଆଉ ବହୁତ ତ ବର୍ଷିବା ଭଳିଆ ଲାଗୁଛେ, କାଏଁ କି ମେଘ ପୁରା ଅନ୍ଧାର କରିଦିଏ, ସବୁଆଡ଼େ ଅନ୍ଧାର। ରାସ୍ତା ବହୁତ ଖରାପ ଅଛେ ଇଆଡ଼େ। ମୁଇଁ ସର୍ଟକଟ୍ ମାରବାର ଚକରେ ଦେଖ କେନ୍ତା ଖରାପ ରାସ୍ତାରେ ପଡ଼ିଗନି, ପୁରା ବହୁତ କଦର୍ଯ୍ୟ ଅଛେ ରାସ୍ତା। ଇଆଡ଼େ ମାଲ ହାଇଟ୍ ଅଛେ, ଗାଡ଼ି ଯେତେ ଲାରୁଛେ ଯେ ନେଇ କହନ। ସବୁ ଆଡ଼ୁ ଆଜି ମୁସିବତରେ ପଡ଼ିଗନି। ଇଆଡ଼େ ତ ଡାହି ପଖରା ଧରୁଛେ, ଇଆଡ଼େ ବର୍ଷା ହେଲାନ। ଏନ୍ତା ରାସ୍ତାରେ ଗଲେ ବହୁତ ଡର ଲାଗ୍ସି, କାଏଁ କି ପଥର ମାନେ ଯଦି ବାଜିଯିବା, ଟାୟାର ଫାଟି ଯିବାର ସମ୍ଭାବନା ଥିସି। କାଇଁ ମୋର୍ ଟାୟାର ମାନକୁ ବିଟ୍ ବି ଖତମ ହେଲାନ। ଦେଖ କେନ୍ତା ପଥର ମାନେ ବାହାରି, ଯଦି ଧାର ପଥର ଟେ ଖୁବି ଗଲା ବେଲେ ପୁରା ଫାଟି ଯିବା ଟାୟାର। ଆଉ ଚାଲ ଯିମା, କାଁ କର୍ମା ୟାର, ଖରାପ ରାସ୍ତା ତ ଅଛେ। ଦେଖି ପାରୁଥିବ ୟାର, ବହୁତ ବର୍ଷା ହଉଛେ, ପୁରା ବହୁତ ବର୍ଷା ହଉଛେ ୟାର। ଦେଖ, ଯେନ୍ ଟାଇମରେ ବର୍ଷା ନାଇଁ ହେବାର କଥା ସାଙ୍ଗମାନେ, ଦେଖ ଧାନ ମଡ଼ା ଚାଲିଛେ, ବର୍ଷା ହଉଛେ। ଏଟା କାଁ ୟାର, ଚାଷୀ ମାନଙ୍କର ଗୁଟେ ମଜବୁରି ଥିସି। ବାକି ଯେତେବେଲେ ପାନିର ଦରକାର ଥିସି ୟାର, ପାନି କେଭେ ନି ବର୍ଷେ। ଆଉ ଯେତେ ଗାଁ ଗୁଟେ କେଟା ପହଞ୍ଚି ଗଲିନ ସାଙ୍ଗମାନେ, ଦେଖ କେତେ ସୁନ୍ଦର ଘର ମାନେ ଅଛେ। ବାକି ଗୁଟେ ଟେନସନ୍ ଅଛେ ୟାର, ତାର ମାନେ ଧରଲା ବେଲେ ଆଜି ପୁରା ହଇରାଣ ହେବାର ପଡବା। ତାର ଧରି ପକାଲା ୟାର ଏଛୁଁ। ଦେଖ, ତାର ମାନକୁ ଖାଲି ଡର ଅଛେ ୟାର, ନାହେଲେ ତ ଇନ ବହୁତ ସୁନ୍ଦର ପୁରା ମୌସମ ଅଛେ। ଇଆଡ଼େ ବର୍ଷା ହଉଛେ, ଦେଖ କେତେ ସୁନ୍ଦର ଲାଗୁଛେ ବି। ବାକି ଗୁଟେ ଟେନସନ୍ ଅଛେ, ଦେଖ ତାର ମାନେ ଖାଲି ଧରବାର କଥା। କେନ୍ ଛକ୍ ଅଛେ ଇନୁ, ଇଆଡୁ ତ ନର୍ଲା ବତଉଛେ, ନର୍ଲା 18 କିଲୋମିଟର ବତଉଛେ। ଚାଲ, ଏଟା କେନ୍ ଛକ୍ ଯେ ଯଦି ଜାନିଛ ବୋଲେ କମେଣ୍ଟରେ ବତ। ୟା କେତେ ବର୍ଷୁଛେ, ଏଟା ମାନେ ସବୁ ଭିଜି ଗଲାନ, ସାଇଡ୍ ସାଇଡ୍ ସବୁ ଭିଜି ଗଲାନ ପୁରା। ଆଉ ବର୍ଷା ବି ତ ବହୁତ ହଉଛେ। ତ ଚାଲ ଦେଖମା ପାର୍ଟି କାଁ ବୋଲୁଛେ କି ଭଡ଼ା କଟବା ଯେ। ଦେଖ, ତା ମାନେ ପଛାଡୁ ବି ଭିଜିଛେ ୟାର ସବୁ। ଏଇ ସାଇଡ୍ ଏଟା ପୁରା ଦେଖ, ଏଟା ହଉଛେ କେନର ଫାଟକ ଯେ କିଛି ଜଣା ନାଇଁ ପଡବା। ଫାଇନାଲି ମୁଇଁ ରୁଫଡ଼ା ପହଞ୍ଚି ଗନି। ଆଉ ୟା ଦେଖ, ଇଆଡ଼େ କେନ୍ତା ବର୍ଷା ବି ନି ହେବା, ଏଟା ପୁରା ପ୍ରୋବ୍ଲେମ୍ ହେସି ୟାର। ଦେଖ, ବାଟେ କେତେ ବର୍ଷା ହଉଥିଲା, ବାକି ଇନେ ବର୍ଷା ନି ହେବା। ଦେଖ, ଆଉ ଫାଇନାଲି ପହଞ୍ଚି ଗନି ନ। ଆଉ ଇନେ ଖାଲି ହେବା, ପିଲାମାନେ ଆସୁଛନ୍ କହେନି ନ। ଆଉ ଏଟା ମାନେ ପୁରା ଭିଜି ଯାଇଛେ। ବାକି କାଣା ହେବା ଯେ କହି ନି ହୁଏ। ଚାଲ ଦେଖମା, ଇଆଡ଼େ ଦେଖ ବିଲକୁଲ କିଛି ନି, ପୁରା ଖରା। ଆଉ ଦେଖ ସାଇନ୍ ବୋର୍ଡ। ଦେଖ କେନ୍ ଜାଗାରେ ଅଛେ ଯେ ତମେ ଗେସ୍ କର ଫ୍ରେଣ୍ଡ ମାନେ। ଦେଖ, ମୋର୍ ମୋବାଇଲର ଏତେ କ୍ୱାଲିଟି ନାଇଁ ନ, ଫିର୍ ବି ଦେଖ ଯଦି ପଢ଼ି ପାରବ ବୋଲେ। ଆଉ ଏଇନା ଖାଲି କର୍ମା। ଉତରିବାର ବି ଷ୍ଟାର୍ଟ ହେଇଗଲାନ, ଦେଖି ପାରବ। ଆଉ ବହୁତ କମ୍ ଅଛେ, ଦାଦା ମାନେ ଉତରଉଛନ୍ ଦୁଇ ଜଣ। କେତେ ଲମ୍ ଲମ୍ ଫ୍ରିଜ୍ ଦେଖ, ସବୁ ଡବଲ ଡୋର୍ର ଫ୍ରିଜ୍ ମାନେ ଅଛେ ଆଜି। ଏଟା କେନ୍ ଜାଗା ଦାଦା? କେନ୍ ଜାଗା ଏଟା? ନର୍ଲା କଲେଜ ଛକ। ନର୍ଲା କଲେଜ ଛକ। ଦେଖ ସାଙ୍ଗମାନେ, ନର୍ଲା କଲେଜ ଛକରେ ଆଜି ଖାଲି ଯାଉଛେ ଗାଡ଼ି। ସାମାନ ଏଟା ଦୁକାନେ ଉତରିବା ତ ଦୁକାନକେ ଏଟା ଗାଡ଼ି ଲଗାମା ଏବେ। ଦେଖି ପାରୁଥିବ। ଫିର୍ ଗା ଲଦୁଛନ୍ ଉତରାଲେ ଆଉ। ଖାଲି ଆର୍ ଇନେ ବି ଉତରେଇ ଦଉଛନ୍, ଆଉ ଇନେ ଲାଇଟ୍ ନାଇଁ ନ, ଅନ୍ଧାର ଦିଶୁଛେ ପୁରା। ଦେଖ। ଆଉ ଏଛୁନ୍ ତୁସରା ଆଡ଼ୁ ଫିରୁଛେଁ ସାଙ୍ଗମାନେ, ଏତେବେଲେ ତ ରାସ୍ତା ଖରାପ ଥିଲା ସିଆଡ଼ୁ। ତ ଦେଖ, ତୁସରା ବି ପଲେଇ ଆସ୍ନି ନ ମୁଇଁ। ଆଉ ଇନୁ ଆଉ 30 କିଲୋମିଟର ବଲାଙ୍ଗୀର। ଇଆଡ଼େ ଦେଖ, ବିଲକୁଲ ବର୍ଷା ଏକା ନି ହେବାର୍। ତ ଏଟା ତୁସରା ହସ୍ପିଟାଲ।